ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଜୁହାର। ପହଲା ମୁଖିଆ ଖବର। 9 ଦିନିଆ ଯାତ୍ରା ସାରିକିରି ଶ୍ରୀଜୀଉମାନେ ଶ୍ରୀମନ୍ଦିର ରତ୍ନସିଂହାସନକେ କରୁଛନ୍ ବିଜେ। ସପ୍ତଦଶ ବିଧାନସଭାର ଅଧିବେଶନ ଆଗନୁ ଆଏବା ରଏବାର ଦିନ ସର୍ବଦଳୀୟ ବୈଠକ ଡାକଲେ ସରକାର। ପୁରୀନୁ ଆଜଠାନୁ ମୂଲ ହେଲା ରାଜ୍ୟ ବିଜେପିର କାର୍ଯ୍ୟକାରିଣୀ ବୈଠକ। ବରିଷ୍ଠ ଆଇନଜୀବୀ ପୀତାମ୍ବର ଆଚାର୍ଯ୍ୟଙ୍କୁ ଆଡଭୋକେଟ୍ ଜେନେରାଲ ଭାବେ ନିଯୁକ୍ତି ଦେଲେ ରାଜ୍ୟ ସରକାର। ଆଉର୍ ବଙ୍ଗୋପସାଗରନୁ ସୃଷ୍ଟି ହେଉଥିବାର ଲଘୁଚାପ ଅବପାତ ଥି ବଦଲିଲା, ଚାର୍ ଜିଲ୍ଲାକେ ସତର୍କ ସୂଚନା। ଏଥର ପୂରା ଖବର। 9 ଦିନିଆ ଯାତ୍ରା ସାରିକରି ଆଜ୍ ଶ୍ରୀଜୀଉମାନେ ଶ୍ରୀମନ୍ଦିରର ରତ୍ନସିଂହାସନକେ ଫିରବେ। ଘୋଷଯାତ୍ରାର ଶେଷ ଦିନେ ମହାପୁରୁମାନଙ୍କର ନୀଳାଦ୍ରି ବିଜେ ହେଉଛେ ଶେଷ ନୀତି। ରଥ ଉପରେ ଥିବାର ତିନି ମହାପୁରୁଙ୍କର ନୀତିକାନ୍ତି ସରବାର ଉତରୁ ସନ୍ଧ୍ୟା ଧୂପ ନୀତି ହେଇଛେ। ଇ ନୀତି ସରବାର ଉତରୁ ରଥନ ଚାରମାଳ ବନ୍ଧା ଯାଉଛେ। ଇତାର ଉତରୁ ପୁଷ୍ପାଞ୍ଜଳି କରାଯାଇକରି ଶ୍ରୀଜୀଉମାନଙ୍କର ପହଣ୍ଡି ନୀତି ହେବା। ଗୋଟି ପହଣ୍ଡି ଥି ପହେଲା ମଦନମୋହନ ଆର୍ ରାମକୃଷ୍ଣ ବିଜେ କରବେ। ଇମାନଙ୍କର ଉପରେ ସୁଦର୍ଶନ ମହାପୁରୁଙ୍କୁ ରତ୍ନବେଦୀକେ ପହଣ୍ଡି କରାଯିବା। ସୁଦର୍ଶନଙ୍କର ପହଣ୍ଡି ଉତରୁ ବଡ଼ ଠାକୁର ଶ୍ରୀ ଶ୍ରୀ ବଳଭଦ୍ର ଆଉ ମା ସୁଭଦ୍ରାଙ୍କର ପହଣ୍ଡି କରାଯିବା। ଶେଷେ ପ୍ରଭୁ ଶ୍ରୀ ଜଗନ୍ନାଥ ଗୋଟି ପହଣ୍ଡି ଥି ଯାଇକରି ରତ୍ନସିଂହାସନ ବିଜେ କରବେ। ମହାପ୍ରଭୁ ଆଏଜ୍ ମା ଲକ୍ଷ୍ମୀଙ୍କର ମାନଭଞ୍ଜନ ଲାଗି ରସଗୋଲା ଦେବାର ବିଧି ରହିଛେ। ପୁରୀନୁ ରଥାରୂଢ଼ ଶ୍ରୀଜୀଉଙ୍କର ଦର୍ଶନ ଲାଗି ଜବର ଭିଡ଼ ଲାଗିଛେ। ସୁବର୍ଣ୍ଣପୁର ଜିଲ୍ଲା କୋଟସମଲେଇ ପାତାଳୀ ଶ୍ରୀକ୍ଷେତ୍ରନୁ ଆଏଜ୍ ନୀଳାଦ୍ରି ବିଜେ ଅନୁଷ୍ଠିତ ହେଉଛେ। 9 ଦିନିଆ ରଥଯାତ୍ରା ଶେଷ କରବାର ଉତରୁ ତିନି ମହାପୁରୁ ଗମ୍ଭୀରା ବିଜେ କରୁଛନ୍। ତ୍ରିକୂଟ ପାହାଡ଼ର ତଲୁ ତିନି ମହାପୁରୁଙ୍କୁ ଛଲିଆ ଶିଖରକେ ଗୋଟି ପହଣ୍ଡି ଥି 108 ପାହୁଚ ଦେଇକରି ନିଆଯାଉଥିବାର ବେଲେ ହରିବୋଲ ଆର୍ ହୁଲୁହୁଲି ଥି ଆଧ୍ୟାତ୍ମିକ ପରିବେଶ ହେଇଛେ। ପାତାଳୀ ଶ୍ରୀକ୍ଷେତ୍ରନୁ ନୀଳାଦ୍ରି ବିଜେ ଦେଖବାର୍ ଲାଗି ହଜାର ହଜାର ଭକ୍ତଙ୍କର ଭିଡ଼ ହେଇଛେ। 17 ନମ୍ବର ବିଧାନସଭା ଅଧିବେଶନ ଆଘନୁ ଆଏବାର ରଏବାର 21 ତାରିଖ ଦିନ ବିଧାନସଭାର ସର୍ବଦଳୀୟ ବୈଠକ ହେବା। ବାଚସ୍ପତି ସୁରମା ପାଢ଼ୀଙ୍କର ଅଧ୍ୟକ୍ଷତା ଥି ଦିନର 11 ବଜେ ଇ ବୈଠକ ବସବା। ବଜେଟ୍ ଅଧିବେଶନକେ ସୁରୁଖୁରୁ ଥି ପରିଚାଳନା କରବାର୍ ଲାଗି ବାଚସ୍ପତି ସମସ୍ତଙ୍କର ସହଯୋଗ କାମନା କରବେ। ବୈଠକ ଆଘନୁ ସରକାରୀ ଦଲ ମୁଖ୍ୟ ସଚେତକ ଆର୍ ଉପମୁଖ୍ୟ ସଚେତକ ନିଯୁକ୍ତ ହେବେ। ସେନ୍ତା ଆଏବା 23 ତାରିଖ ଦିନ ଉପବାଚସ୍ପତି ପଦ ଲାଗି ନାମାଙ୍କନ ପତ୍ର ଦାଖଲ ହେବା। ସେହି ଦିନ 12 ବଜେ ତକ୍ ନାମାଙ୍କନ ପତ୍ର ଦାଖଲ ହେବା ଆର୍ 24 ତାରିଖ ଦିନ ଫଳାଫଳ ଘୋଷଣା କରାଯିବା। ଇନୁ ଜନେଇ ଦିଆଯାଇପାରେ ଯେ 17 ନମ୍ବର ବିଧାନସଭାର ପହେଲା ଅଧିବେଶନ ଆଏବା 22 ତାରିଖନୁ ମୂଲ ହେବା। ଆଏବା 25 ତାରିଖ ଦିନ ପୂର୍ଣ୍ଣାଙ୍ଗ ବଜେଟ୍ ଉପସ୍ଥାପନ ହେବା। ଇତାର ଆଘନୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ଗଲାକାଲି ଭୁବନେଶ୍ୱର ଲୋକସେବା ଭବନନ ମନ୍ତ୍ରୀ ପରିଷଦର ବୈଠକ ହେଇଯାଇଛେ। ବୈଠକ ଥି 2024-25 ଆର୍ଥିକ ବଛର ଲାଗି ତିଆର ହେଇଥିବାର ଚିଠା ବଜେଟ୍ ଗୃହୀତ ହେଇଛେ। ବଜେଟ୍ ଥି ଧାନ କୁଇଣ୍ଟାଲ ପିଛା 3100 ଟଙ୍କା, ସୁଭଦ୍ରା ଯୋଜନା ଥି ମହିଳାମାନକୁ 50,000 ଟଙ୍କାର ଭାଉଚର ଦେବାର ଆଉ ପୁରୀ ଶ୍ରୀମନ୍ଦିର ରକ୍ଷଣାବେକ୍ଷଣ ଲାଗି 500 କୋଟି ଟଙ୍କାର କର୍ପସ୍ ପାଣ୍ଠିର ବ୍ୟବସ୍ଥା କରାଯାଇଥିବାର ଜଣାପଡ଼ିଛେ। ଭାରତୀୟ ଜନତା ପାର୍ଟି ରାଜ୍ୟ କାର୍ଯ୍ୟକାରିଣୀ ବୈଠକ ଆଜଠାନୁ ପୁରୀନୁ ଆରମ୍ଭ ହେଇଛେ। ବୈଠକ ଥି ଅଧ୍ୟକ୍ଷତା କରିକରି ବିଜେପି ରାଷ୍ଟ୍ରୀୟ ଅଧ୍ୟକ୍ଷ ଜେପି ନଡ୍ଡା କହିଛନ୍ ଯେ ଜଗନ୍ନାଥଙ୍କର ଭୂମି ଥି ସମକୁ ଠୋଲ୍ ହେବାର ସୁଯୋଗ ମିଲିଛେ। ଦଲର କାର୍ଯ୍ୟକର୍ତ୍ତାମାନକୁ ପ୍ରଶଂସା କରବାର ସହେତେ ଆଦିବାସୀମାନକୁ ମୁଖ୍ୟ ସ୍ରୋତ ଥି ସାମିଲ କରବାର ଲାଗି ବିଧାୟକମାନକୁ ପରାମର୍ଶ ଦେଇଛନ୍। ଲୋକମାନଙ୍କର ବିଶ୍ୱାସକେ ବରକଶ କରବାର ଆର୍ ଉତ୍ତମ ଶାସନ ଉପରେ ଗୁରୁତ୍ୱ ଦେବାର ଲାଗି ଦଳୀୟ କର୍ମକର୍ତ୍ତାଙ୍କୁ ଆହ୍ୱାନ ଦେଇଛନ୍। ସୂଚନା ଅନୁସାରେ ଆଏବା 25 ବଛର ଲାଗି ବିଜେପି ତରଫରୁ ରାଜ୍ୟର ଉନ୍ନତି ଲାଗି ଚିଠା ତିଆର କରାଯାଇଛେ। ଆଏଜଠାନୁ ମୂଲ ହେଇଥିବାର 2 ଦିନିଆ ରାଜ୍ୟ କାର୍ଯ୍ୟକାରିଣୀ ବୈଠକକେ ଶ୍ରୀ ନଡ୍ଡା ଉଦ୍ଘାଟନ କରିଥିଲେ। ଦଳୀୟ ପତାକା ଉତ୍ତୋଳନ ସହେତେ ଅଲଗା କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛେ। ରାଜ୍ୟ ବିଜେପିର ତିନି ଜଣ ପ୍ରଭାରୀ, କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆର୍ ରାଜ୍ୟ ମନ୍ତ୍ରିମଣ୍ଡଳର ସବୁ ମନ୍ତ୍ରୀଙ୍କର ସହେତେ ଦଲର ପ୍ରମୁଖ କର୍ମକର୍ତ୍ତାମାନେ ଯୋଗ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶା ହାଇକୋର୍ଟର ବରିଷ୍ଠ ଆଇନଜୀବୀ ପୀତାମ୍ବର ଆଚାର୍ଯ୍ୟଙ୍କୁ ରାଜ୍ୟ ସରକାର ଆଡଭୋକେଟ୍ ଜେନେରାଲ ଭାବେ ନିଯୁକ୍ତି ଦେଇଛନ୍। ରାଜ୍ୟ ଆଇନ ବିଭାଗ ତରଫୁ ଶ୍ରୀ ଆଚାର୍ଯ୍ୟଙ୍କର ନିଯୁକ୍ତି ଲାଗି ଆଜ୍ ବିଜ୍ଞପ୍ତି ବାହାରିଛେ। ସପ୍ତଦଶ ବିଧାନସଭାର ବଜେଟ୍ ଅଧିବେଶନ ମୂଲ ହେଉଥିବାନୁ ଆଏବା 22 ତାରିଖ ସୋମବାର ଦିନ ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ଶୁଣାଣି ବନ୍ଦ ରହେବା। ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ଇ ବାବଦେ ସୂଚନା ମିଲିଛେ। ଓଡ଼ିଶାର ମିଠାମାନଙ୍କର ଭିତରେ ରସଗୁଲାର ଗୁରୁତ୍ୱ ରହିଛେ। ଇତାର ସମ୍ବନ୍ଧ ଭାରତୀୟ ଧର୍ମ, ସଂସ୍କୃତି ଆର୍ ପରମ୍ପରା ସାଙ୍ଗେ ଯୁଡ଼ି ହେଇଛେ। ରସଗୁଲାର ପରମ୍ପରା ବହୁତ ଦିନୁ ଶ୍ରୀ ଜଗନ୍ନାଥଙ୍କର ସଂସ୍କୃତି ଆର୍ ରଥଯାତ୍ରା ସାଙ୍ଗେ ଯୁଡ଼ି ହେଇଥିବାନୁ ଫି ବଛର ଆଜିର୍ ଦିନକେ ରସଗୁଲା ଦିବସ ଭାବେ ପାଲନ କରାଯାଉଛେ। ଫି ବଛର ରଥଯାତ୍ରାର ଶେଷ ନୀତି ନୀଳାଦ୍ରି ବିଜେ ଅବସରେ ଇ ଦିବସ ପାଲନ କରାଯାଏସି। ଇନୁ ଜନାଇ ଦିଆଯାଇପାରେ ଯେ 2015 ମସିହା ଜୁଲାଇ ମାସ 30 ତାରିଖ ଦିନୁ ଇଟା ପହଲା ମୂଲ ହେଇଥିଲା ଆର୍ 2019 ମସିହା ଜୁଲାଇ ମାସ 29 ତାରିଖ ଦିନ ଓଡ଼ିଶା ରସଗୁଲ୍ଲାକେ ଜିଆଇ ଟ୍ୟାଗ୍ ମିଲିଥିଲା। ନୂଆପଡ଼ା ଜିଲ୍ଲା ସଦ୍ଭାବନା ଗୃହନୁ 6 ନମ୍ବର ଜିଲ୍ଲା ପରିଷଦ ବୈଠକ ହେଇଯାଇଛି। କୃଷି, ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ, ପାନୀୟ ଜଳ, ଶିକ୍ଷା, ସ୍ୱାସ୍ଥ୍ୟ, ଜଲସେଚନ ବଗିର 21ଟା ବିଭାଗର ଉନ୍ନୟନ କାମର ଅଗ୍ରଗତି ବାବଦେ ଆଲୋଚନା କରାଯାଇଥିଲା। ଖାସ୍ କରି ଆଦିବାସୀ ଛାତ୍ରଛାତ୍ରୀମାନଙ୍କର ଲାଗି ଥିବାର ଯୋଜନାର କାର୍ଯ୍ୟକାରୀ କରବାର ସହିତ ଶିକ୍ଷାର ମାନ ବଢ଼ାବାର ବାବଦେ ସମୀକ୍ଷା କରାଯାଇଥିଲା। ବୈଠକଥି ଜିଲ୍ଲା ପରିଷଦ ଅଧ୍ୟକ୍ଷା ଡଲି ମାଝୀ ଅଧ୍ୟକ୍ଷତା କରିଥିବାର ବେଲେ ଜିଲ୍ଲାପାଳ ହେମକାନ୍ତ ସାଏ, ନୂଆପଡ଼ା ବିଧାୟକ ରାଜେନ୍ଦ୍ର ଢୋଲକିଆ, ଖଡ଼ିଆଲ ବିଧାୟକ ଅଧିରାଜ ପାଣିଗ୍ରାହୀ, ଜିଲ୍ଲା ପରିଷଦ ସଭ୍ୟ ସଭ୍ୟା, ବ୍ଲକ ଅଧ୍ୟକ୍ଷ ଆର୍ ଜିଲ୍ଲାସ୍ତରୀୟ ଅଧିକାରୀମାନେ ଏଥି ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଉପକାରାଗାର ପରିସରନୁ ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ସ୍ୱଚ୍ଛତା ସଚେତନତା ଶିବିର ହେଇଯାଇଛି। ଶିବିରକେ ଜିଲ୍ଲା ଆଇନ ସେବା ପ୍ରାଧିକରଣ ସମ୍ପାଦିକା ନବନୀତା ଦାସ, ଜିଲ୍ଲା ଶିଶୁ ସୁରକ୍ଷା ସମିତି ଅଧୀକ୍ଷକ ଆଉ ଉପକାରାଗାର ତଦାରଖ କମିଟି ସଦସ୍ୟ ଡକ୍ଟର ଫଣୀନ୍ଦମ ଦେଓ ପ୍ରମୁଖ ଯୋଗ ଦେଇଥିଲେ। କାରାଗାରଥି ଆନୁଷଙ୍ଗିକ ବ୍ୟବସ୍ଥା ଆଉ ସ୍ୱଚ୍ଛତା ବାବଦେ ରହିଥିବାର ସମସ୍ୟା ବାବଦେ ଅନ୍ତେବାସୀମାନଙ୍କରନୁ ସେମାନେ ପଚରି ବୁଝି ଦେଇଥିଲେ। ଫି ମାସ ଉପକାରାଗାରକେ ଯାଇକରି ସ୍ଥିତିର ଅନୁଧ୍ୟାନ କରବାର ସାହାଯ୍ୟ କରବାର ସହିତ ଅନ୍ତେବାସୀମାନଙ୍କୁ ଶିକ୍ଷା ଆର୍ ପାଠପଢ଼ାକେ ଅତିଥିମାନେ ପରାମର୍ଶ ଦେଇଥିଲେ। ସୁବର୍ଣ୍ଣପୁର ଜିଲ୍ଲାସ୍ତରୀୟ ତମାଖୁ ନିୟନ୍ତ୍ରଣର ପହେଲା ସମନ୍ୱୟ ବୈଠକ ଜିଲ୍ଲାପାଳ ଅନ୍ୟା ଦାସଙ୍କର ଅଧ୍ୟକ୍ଷତାଥି ହେଇଯାଇଛି। ଗଲା 3 ବଛର ହେଲା ଚାଲିଥିବାର ଇ କାର୍ଯ୍ୟକ୍ରମର ମିଲିଥିବାର ତଥ୍ୟ ଅନୁସାରେ ଜିଲ୍ଲାନୁ 39.4% ପୁରୁଷ ଆର୍ 17.9% ମହିଳା ତମାଖୁ ସେବନ କରସନ୍। ତରଭା ଆର୍ ଡୁଙ୍ଗରିପାଲିର ଭିତ୍ରିଆ ଇଲାକାନୁ ତମାଖୁ ସେବନକେ ନିୟନ୍ତ୍ରଣ କରବାର୍ ଲାଗି ଜିଲ୍ଲା ପ୍ରଶାସନ ତରଫୁ ବଡ଼ ଧରଣର ଅଭିଯାନ ଚାଲିଛେ। ସମ୍ବଲପୁର ଜିଲ୍ଲାର ଐତିହ୍ୟ ସମ୍ପନ୍ନ ଚନ୍ଦ୍ରଶେଖର ବେହେରା ଜିଲ୍ଲା ସ୍କୁଲନୁ ଛାତ୍ରୀମାନଙ୍କର ଲାଗି ବିଦ୍ୟାଳୟ ସ୍ତରୀୟ ରାଣୀ ଲକ୍ଷ୍ମୀବାଇ ଆତ୍ମରକ୍ଷା ତାଲିମ ଶିବିର ଉଦ୍ଘାଟିତ ହେଇଯାଇଛି। ଶିବିରଥି ଜିଲ୍ଲା ଶିକ୍ଷା ବିଭାଗର କର୍ମକର୍ତ୍ତାମାନେ ଛାତ୍ରୀମାନେ କେନ୍ତା ଆତ୍ମରକ୍ଷା ସହିତ ମାନସିକ ଆର୍ ଶାରୀରିକ ଭାବେ ସଶକ୍ତ ହେଇପାରବେ, ସେ ବାବଦେ ବୁଝେଇଥିଲେ। ଜିଲ୍ଲାର 628ଟା ସରକାରୀ ଉଚ୍ଚ ପ୍ରାଥମିକ ଆଉ ଉଚ୍ଚ ମାଧ୍ୟମିକ ବିଦ୍ୟାଳୟର 6ନୁ 12 କ୍ଲାସ୍‌ଥି ପଢୁଥିବାର 9452 ଜଣ ଛାତ୍ରୀଙ୍କୁ ମାସକ 5 ଦିନ ହିସାବେ 3 ମାସେ 15 ଦିନ ଆତ୍ମରକ୍ଷା ତାଲିମ ଦିଆଯିବା ଲାଗି ବ୍ୟବସ୍ଥା କରାଯାଇଛି। ବୌଦ୍ଧ ଜିଲ୍ଲା ନୂଆପଲ୍ଲୀ ଆଦିବାସୀ ଉଚ୍ଚ ବିଦ୍ୟାଳୟନ ବନ ମହୋତ୍ସବ ହପ୍ତା ପାଲିତ ହେଇଯାଇଛି। କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗ ଏଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ବୃକ୍ଷରୋପଣ କରବାର ସହିତ ପରିବେଶ ସୁରକ୍ଷା ଲାଗି ନୂଆ ଜଙ୍ଗଲ ସୃଷ୍ଟି କରବାର ଦିଗେ ଗଛ ଲଗାବାରକେ ସମସ୍ତଙ୍କୁ ଅନୁରୋଧ କରିଥିଲେ। ପୁରୀନୁ ସଫ୍ଟୱେୟାର ଆଉ ପ୍ରାଣୀମାନଙ୍କର କିସମ ବାବଦେ 21 ନମ୍ବର ଆଞ୍ଚଲିକ ତାଲିମ କାର୍ଯ୍ୟକ୍ରମ ଆଏବା କାଲ୍ ହେବା। କେନ୍ଦ୍ର ମତ୍ସ୍ୟପାଲନ, ପ୍ରାଣୀ ସମ୍ପଦ ଆର୍ ଦୁଗ୍ଧ ଉତ୍ପାଦନ ରାଷ୍ଟ୍ରମନ୍ତ୍ରୀ ପ୍ରଫେସର ଏସ୍.ପି. ସିଂ ବାଘେଲ ଦୀକ୍ଷାନ୍ତ ଅଭିଭାଷଣ ଦେବେ। ସେନ୍ତା ରାଜ୍ୟ ମତ୍ସ୍ୟପାଲନ, ପ୍ରାଣୀ ସମ୍ପଦ ଆର୍ ଦୁଗ୍ଧ ଉତ୍ପାଦନ ବିଭାଗ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କାର୍ଯ୍ୟକ୍ରମଥି ଅଭିଭାଷଣ ଦେବେ। ଏଥି ଓଡ଼ିଶା, ପଶ୍ଚିମବଙ୍ଗ, ଛତିଶଗଡ଼, ଝାରଖଣ୍ଡ, ବିହାର ରାଜ୍ୟ ଆର୍ ଜିଲ୍ଲାସ୍ତରୀୟ ନୋଡାଲ ଅଧିକାରୀମାନଙ୍କୁ ଭିନ୍ ଭିନ୍ କିସମର ଗୃହପାଳିତ ପ୍ରାଣୀମାନଙ୍କର ଗଣନା ବାବଦେ ତାଲିମ ଦିଆଯିବା। ଇତାର ଛଡ଼ା ଗୃହପାଳିତ ପ୍ରାଣୀମାନଙ୍କର ଗଣନାର କେତେଟା ବୈଷୟିକ ଦିଗ ଆର୍ ମୋବାଇଲ ଆପ୍, ଡ୍ୟାସବୋର୍ଡର ଉପଯୋଗ ବାବଦେ ଭିଲ୍ ତାଲିମ ଦିଆଯିବା। କେନ୍ଦ୍ରୀୟ ବଙ୍ଗୋପସାଗରନୁ ସୃଷ୍ଟି ହେଇଥିବାର ଲଘୁଚାପ ଅବପାତଥି ବଦଲିଛେ। ଇତାର ପ୍ରଭାବଥି କୋରାପୁଟ, ମାଲକାନଗିରି, କଳାହାଣ୍ଡି ଆର୍ ନବରଙ୍ଗପୁର ଜିଲ୍ଲାନୁ ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ସମ୍ଭାବ୍ୟ ସ୍ଥିତିକେ ନଜରଥି ରଖିକରି ଇ ଇଲାକାର ଜିଲ୍ଲାର ଜିଲ୍ଲାପାଳମାନଙ୍କୁ ସତର୍କ ରହିବାର ଲାଗି ସ୍ୱତନ୍ତ୍ର ରିଲିଫ କମିଶନର ନିର୍ଦ୍ଦେଶ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ମନ୍ କି ବାତ୍ କାର୍ଯ୍ୟକ୍ରମର ଆଏବା ସଂସ୍କରଣ ଲାଗି ମିଲିଥିବାର ପ୍ରସ୍ତାବ ବାବଦେ ସନ୍ତୋଷ ପ୍ରକାଶ କରିଛନ୍। ଇ ମାସର 28 ତାରିଖ ଦିନ ମନ୍ କି ବାତ୍ର ଆଏବା ସଂସ୍କରଣ ପ୍ରସାରଣ ହେବା। ଗୁଟେ ସାମାଜିକ ଗଣମାଧ୍ୟମ ପୋଷ୍ଟଥି ଶ୍ରୀ ମୋଦି କହିଛନ୍ ଯେ ଆଏବା ମନ୍ କି ବାତ୍ କାର୍ଯ୍ୟକ୍ରମ ଲାଗି ବହୁତଟି ପ୍ରସ୍ତାବ ମିଲିଛେ। ଇ ପ୍ରସ୍ତାବମାନଙ୍କର ଭିତରେ ସାମୂହିକ ପ୍ରୟାସ ସହିତ ସମାଜଥି ବଦଲା ଆନବାର ଲାଗି ଯୁବଗୋଷ୍ଠୀନୁ ମିଲିଥିବାର ପ୍ରସ୍ତାବ ବହୁତ ପ୍ରଶଂସନୀୟ ବୋଲି ଶ୍ରୀ ମୋଦି କହିଛନ୍। ପ୍ରଧାନମନ୍ତ୍ରୀ ଲୋକମାନଙ୍କୁ ନିଜର ପ୍ରସ୍ତାବ ମାଇ ଗଭ୍ ଆର୍ ନମୋ ଆପ୍ ଥି ପଠାବାର ସହିତ 1800117800 ନମ୍ବରଥି ଭଏସ୍ ମେସେଜ ରେକର୍ଡ କରବାର ଲାଗି ଆହ୍ୱାନ ଦେଇଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। 9 ଦିନିଆ ଯାତ୍ରା ସାରିକରି ଶ୍ରୀଜୀଉମାନେ ଶ୍ରୀମନ୍ଦିର ରତ୍ନସିଂହାସନକେ କରୁଛନ୍ ବିଜେ। ସପ୍ତଦଶ ବିଧାନସଭାର ଅଧିବେଶନ ଆଘନୁ ଆଏବା ରବିବାର ଦିନ ସର୍ବଦଳୀୟ ବୈଠକ ଡାକଲେ ସରକାର। ପୁରୀନୁ ଆଏଜଠାନୁ ମୂଲ ହେଲା ରାଜ୍ୟ ବିଜେପିର କାର୍ଯ୍ୟକାରିଣୀ ବୈଠକ। ବରିଷ୍ଠ ଆଇନଜୀବୀ ପୀତାମ୍ବର ଆଚାର୍ଯ୍ୟଙ୍କୁ ଆଡଭୋକେଟ୍ ଜେନେରାଲ ଭାବେ ନିଯୁକ୍ତି ଦେଲେ ରାଜ୍ୟ ସରକାର। ଆଉର୍ ବଙ୍ଗୋପସାଗରନୁ ସୃଷ୍ଟି ହେଇଥିବା ଲଘୁଚାପ ଅବପାତଥି ବଦିଲଲା, ଚାରିଟା ଜିଲ୍ଲାକେ ସତର୍କ ସୂଚନା। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।